ନନ୍ଦର ପୁଅ। ହଏ ଗୋ ମୋର ଉଦ୍ଧବର ମା। ହଏ ଗୋ ତୋର ସୁତନାର ମା, କଲିଆର ମା। ଖଲିଅକାରର ମା ବୋଲବୁ, କଥାଟେ କହି ନି ଜାନୁ କେତେବେଲେ। ମୁଇଁ ଖଲିଅକାର ନାଇଁ ବୋଲି ଜାନି ଯେ କଲିଆର ମା ହେଇଗଲା। ଇ କେନ୍ତା କରି ଘର ସଂସାର ଚଲଉଥିବା ବସି? କେନ୍ତା ବୋଲୁଛୁ? ଯା ଦେଖବୁ ମୋର ଘରେ ଖାଲି ଅଚିନ୍ତା ଚଲୁଛନ୍। ଖାଲି କୁଣା କୁଣା ପଡ଼ିଛେ। ମା ଗୋ, ଦେଖୁଛୁ, କୁଣା ଖାଉ ଘରଟେ। ଯେ ମାମୁ ଗା। ଖାଲି କୁଣା। କୁଣା ବାଲା ତି ବୋଲ, ଜାନିଛେ। ହଁ। ଯେ ମତେ ଉଦ୍ଧବର ମା ବୋଲ ଦେବୁ ତ ନହେଲେ କଲେ କଲେ। ଏ ଗୋ ମୋର ଉଦ୍ଧବର ମା। ମୁଇଁ ହଏ ଗୋ ମୋର ଉଦ୍ଧବର ବାପା ବୋଲ ଦେବୁ। ଆଇ, ଆଇ, ଆଇ। ମାମୁ ଗୋ, ହଏ ଗୋ ଆମ ନନ୍ଦର ପୁଅ। ହଏ ଗୋ ଆମ ନନ୍ଦର ପୁଅ। ନା ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହଏ ଗୋ ଆମ ନନ୍ଦର ପୁଅ। ଆର୍ ବୈଲୋଚନ ମାରିଥିଲ, ବୈଲୋଚନ ମାରିଥିଲ, ବୈଲୋଚନ ମାରିଥିଲ। ମାମୁ ଗୋ, ଏ ତୁମେ ହଇ କାର ଝିଅ ଗୋ, ହଏ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହଏ ଗୋ ଆମ ନନ୍ଦର ପୁଅ, ନା ଗୋ ଆମ ନନ୍ଦର ପୁଅ। ମାମୁ ଗୋ, କେଣା ପିଲାକେ ପଚରାମି ଜାନିଛ ତ? ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା, କେ ହେଲା ପାଦ ନେ ପୁରା। ମାଲତୀ ନାମ ତୁମର ଗୋ, କିଏ ହେଲା ପାଦ ତୋର ବା, କେ ହେଲା ପାଦ ନେ ପୁରା। ଆର୍ କେ ହେଲା ପିନ୍ଧା ବାସନ, କେ ହେଲା ପିନ୍ଧା ବାସନ, କିଏ ତୋର ହୃଦୟ ଗୋ, ହେ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ଆମ ନନ୍ଦର ପୁଅ, ନା ଗୋ ଆମ ନନ୍ଦର ପୁଅ। ମାମୁ ଗୋ, ଆର୍ କାଣା ପିଲାକେ ପଚରାମି ଜାନିଛ ତ? ଆଗୋ କିଏ ହେଲା ତୋର ସ୍ତନ ଗୋ? କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? କିଏ ହେଲା ତୋର ସ୍ତନ ଗୋ? କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? କହଇ ବିପିନ ଚାଲ, କହଇ ବିପିନ ଚାଲ, ବଜରଙ୍ଗୀର ପୁଅ ଗୋ, ହାୟ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହାୟ ଗୋ ଆମ ନନ୍ଦର ପୁଅ, ନା ଗୋ ଆମ ନନ୍ଦର ପୁଅ। ବାବୁ ଗୋ। ଓ ବାବୁ। ଇ କଥାବାର୍ତ୍ତା ବୁଝେଇ ସୁଝେଇ କହେଲା ବେଲା ମୋର ସୁନା। ହଁ। ମୁଇଁ କୃଷ୍ଣଚନ୍ଦ୍ର ଭଗବାନ ମତେ ଡାକଲେ ରେ ପିଲା ବଲମି। ବାବୁ, ଏଡା। ଜୀବନରେ ଏନ୍ତା ପୁଟକି ମାଝିକେ ବିଶ୍ୱାସ ନି କରବୁ। ହଁ। ଆରେ ଦୂତୀକେ ଆମେ ବିଶ୍ୱାସ କରି ଡାକିଥିନା ଯେ ରାଧାର ପରକେ ଖାଯିବ ବୋଲିକରି। ଦୂତୀ ଘରେ କାଁ ବୋଲଛନ୍, ତୁମେ ତ ନାରୀ ରୂପ ହେଇକରି ବୈଲୋଚନ ଦୈତ୍ୟକେ ମାରିଥିଲ, ହେଲେ ତୁମର ଅଷ୍ଟଙ୍ଗ କିଏ କିଏ ହେଇଥିଲେ? ବେଲେ ନାରୀ ରୂପରେ ଯେ ମୁଇଁ ଜନ୍ମ ହେଇଥିନି, ମୋର ଅଷ୍ଟଙ୍ଗ ଶରୀର କିଏ କିଏ ହେଇଥିଲେ? ଦୂତୀ ଘରେ କହୁଛନ୍, ସେଇ ନାରୀ ରୂପରେ ଯେତେବେଳେ ତୁମେ ଜନ୍ମ ହେଲ, ସେଇ ବିଷୟ ମତେ କହ, କାଁ ହେଲେ ତୁମେ ନାରୀ ହେଲ? କାଁ ହେଲା ଯେ ତୁମେ ନାରୀ ହେଲ ବୋଲଛନ୍? ହଏ ଗୋ, ତମକୁ ରାଧାରପୁରକେ ଯିବା ଲାଗି ଡାକିଛେ କି ମୁଇଁ ନାରୀର କଥା ପଚରାବା ଲାଗି ଡାକିଛେ? ନାଇଁ, ନାଇଁ, ପଚରାବାର ଲାଗି ତ ନାଇଁ ଡାକିଛେ। ହଁ। ମୁଇଁ ଅନୁଭବ କନି ଗାଁ ମାର ଦେଖ ତ ରେ, ହେ କୃଷ୍ଣଚନ୍ଦ୍ର ମାଇକିଣା ହେଇଗଲା, ହେ ମାଇକିଣା ହେଇଗଲା, ମାଇକିଣା ହେଇଗଲା ବୋଲଛନ୍, ଯାହିଁ ଦେଖିଲୁ ତମର କଥା ପକେଇଛନ୍। ମୁଇଁ ସତ କା ମିଛା ବୋଲି ପଚରେଇ ଦେଲି। ବାବୁରେ, କଥାଥି ଅଛେ, ଆରେ କୁଜନ ଲୋକକୁ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପଟି ନାଇଁ ମିଲେ ବସବା ଲାଗି। ଓଏ, ପଟି ନାଇଁ ମିଲୁଛେ, କେଡ଼େ ପଟି ଦେ, ଆଇଁ, ଆଇଁ, ମା ଗୋ। ବାବୁରେ, ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଆର୍ ରମ୍ଭାକେ ଜାନେ ସୁଆଦ ଗୋ ପୁଟକି, ସେଇ ପ୍ରକାର ତହର। ମତେ ପୁଟକି ନାଇଁ ବଲବ। କାଣା ସେ? ସବୁ କହେବ, ମତେ ପୁଟକି ମାଇଝି ନାଇଁ ବଲବ। କା ବଲବ? ମତେ ବାଙ୍ଗରି ବଲବ। ହଁ, ପିଲା, ଏଟା ପୁଟକି ନାଇଁ ବଲବୁ, ଦାମରି ବଲବୁ। ହେ, ତୋର ବୁଆର ଥୁତନା ବଲବୁ, ଦାମରି ବଲୁଛି। ଦାମରି ବୋଲେ ଗାଛୁଆ ଖାଇଟା। ବାଙ୍ଗରି। ବାବୁରେ, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଥିସି, ଯାର ଲାଙ୍ଗୁଏଜ ଠିକ୍ ନି ନ, ଯାର ବ୍ୟବହାର ପାତି ଠିକ୍ ନି ଥାଏ, ତାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖକେ ଯଦି ପୁରାଣଟେ ଧରେଇ ଦେବାର ମତେ ଦୁଇ ପଦ ଇଥିରୁ ବୁଝା ବୋଇଲେ, ସେ କାଣାଟା ଜାଣିଛେ ଯେ ବୁଝାବା? କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ, ବିଟପି ସ୍ତ୍ରୀକୁ ପତି ନ ରୁଚଇ। ଯେଉଁ ସ୍ତ୍ରୀ ବିଟପି ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟନ୍। ରମ୍ଭା ମାନେ ହେ କୋଦେଲ ଗଛ। କୋଦେଲ ଗଛ ବୋଲଛେ ମୁଇଁ କୁଇଲି ହେତି ଡା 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 ଗାତି ବୋଲଛେ ଯେ। ଆରେ କାହିଁ କୋଦେଲ ଗଛ ଆର୍ କାହିଁ କୁଇଲି? କାହିଁ ଦୂତୀ, କାହିଁ କୃଷ୍ଣ? କାହିଁ ବୁଢ଼ୀ ମାଝି, କାହିଁ ଠେଙ୍ଗୁଆ ପିଲା? ତୋର ହିସାବ ବିଗିଡ଼ି ଯିବା, ନାଇଁ ଜାନବାର। ମୋର ଗାଁ ଠେଙ୍ଗୁଆ ପିଲା, ଇ ଠେଙ୍ଗୁଆ ପିଲାକେ ଦେଖ ତ କୋନ୍, କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟୋଣ୍ଟ ଶୁଖିଯିବା, ବୁଢ଼ୀ ମରବା, ଉଚକି ହେବା, କେନେ କାଣା ହେବା ବୋଲି ତାର ଘରକେ ଧାଇଁ ଆଇନି ମୁଇଁ ବୁଢ଼ୀ ମାଇଝିରେ ଛୁଆ ଛାଡ଼ିକିରି ଯେ, ମତେ ବିଟପି, ଲମ୍ପଟି, ପୁଟକି, ବାଙ୍ଗରି, କେତେ ପ୍ରକାର କେତେ କଥା କହିଛେ ଦେଖ ତ ମାମୁଁ। ଆଏଁ? ହକତି କେନ୍ତା ମାଇଝି ଭାବ? କେ ମାଗୋ, ଦେଖ, ଟିକେ ଦେଖା ପଲା। ରାତିର୍ 3ଟା ପରେ ଜଣେ ଡାକିଥିଲା ରାତିର୍ 2 ବଜେ, ସେ ମାଇଝି ପଲେଇ ଆଇଛେ। ଆଇମିନି, ଆଇମିନି, ଆଇମିନି। ତୋର ଧନ୍ଦା କେନ୍ତା ଭାବ? ମୋରଟା ହଉଛେ 2 ଘଣ୍ଟିଆ ବେପାର। ତୋର ମୁନୁଷ ବୋଲି ତୋତେ ରଖିଛେ। ହଁ, ମୋର ମୁନୁଷ ବୋଲି ରଖିଛେ। ମୁଇଁ ବୋଲି ମୋର ମୁନୁଷକେ ରଖିଛେ। ଆର୍ ମୋର ମୁନୁଷ କାଣା ମତେ ରଖତା? ମୁଇଁ ବୋଲି ରଖିଛେ ମୋର ମୁନୁଷକେ। ହେଁ? ଇତାର ମୁନୁଷ ତ ମଦୁଆଟା। ଇଏ ପୁଷୁଛେ, ସେଟାକେ ଯାହା ବୋଲେ ତାହା କରୁଛେ। ଏ, ତୁଇ ଖାଇଯା ଆର୍ ଶୋଇଯା, ଘଣ୍ଟି ଘଣ୍ଟି ଶୋଇଯା ବିଚରା। ଓହୋ। ହେନ୍ତା କମାନି ହଉଛେ ଯେ ରାତକ 3-3 ହଜାର, 4-4 ହଜାର ତୋର ବୁଆ ଦଉଛେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଜିକାଲି ଦୁନିଆରେ କେତେଟା ମୁନୁଷ ମାନଙ୍କୁ ବିଶ୍ୱାସ ନାଇଁ କରବ। ମାଷ୍ଟ୍ରମ, ତମେ ଜାନିଥ, ବୁଢ଼ା ମୁନୁଷଟେ ତ ଅଛ। କେନ୍ତା ମୁନୁଷ ମାନଙ୍କୁ, ଏଇ କାକଟ ଗୁଡ଼ିଆ ମାନଙ୍କୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନଙ୍କୁ ବିଶ୍ୱାସ ନାଇଁ କରବ। ଦୂତୀର ମେତାନ ପୁଟକି ମାଝିକେ ବିଶ୍ୱାସ କରବୁ। କର କି ନାଇଁ କର ପୁଟକି ମାଝି? ପୁଟକି ମାଝି କର କି ବିଶ୍ୱାସ ନାଇଁ କର। ହକ ଦିଆକେ ଦିଆ, ଅଦିଆକେ ଟାର ଦିଆ। ଏନ୍ତା ଲୋକ ବିଶ୍ୱାସ କଲୁ, ନିଜର ଖାଇବେ, ନିଜର ପିଇବେ, ନିଜର ଚୁଲିରେ ହଗି ଦେବେ, ପଲାବେ। ହେତି ଲାଗି। ହଁ, ହଁ। ଲାଗି ଦେଇଦେବୁ ଆରୁ ଟାଟ ଗୁଡ଼ି ଦେଇକରି ପଲାଲେ ବିଚରା କାଁ କରବା, କେଣେ ହଗସି, କେଣେ ହଗସି। କାଲ ମୁହେଁ ହେତି ଲାଗି କଥାରେ କହେସନ୍, ଆଗୋ ଶୁଆ ପଞ୍ଜରୀରେ କଲା କଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଛି ଥୁ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ଡୁମରା, ଡୁମରା ଗନ୍ଧୁଛେ ଆର୍ ସେ ଫେନା ଗୋ, ଛି ଥୁ। ଆଗୋ ସେପରି ଭାବନା ତାର ଗୋ ନାଗର, ସେପରି ଭାବନା ତାର ଗୋ ନାଗର ମୋର, ସେପରି ଭାବନା ତୋର। କେନ୍ତା ବୁଦ୍ଧି ପାବୁ ତୁଇ? ଯେନ୍ତା ଲୋକନ ସାଙ୍ଗ ହେବୁ, ହେନ୍ତା ବୁଦ୍ଧି ପାବୁ। ଇ ଢୁଲିଆର ଗୁଟେ କାଁ ବୁଦ୍ଧି ହେବା ଯେ ତୁଇ ତାନ ରଜା ଘର ପିଲା ହେଇକରି ସାଙ୍ଗସାଥି ହଉଛୁ? ବାବୁରେ, ସାଙ୍ଗସାଥିରେ ରଜା ପ୍ରଜା, ଧନୀ ଗରିବ ନି ଥାଏ। ଦୋସ୍ତ ବୋଇଲେ, ସାଙ୍ଗ ବୋଇଲେ ବହୁତ ବଡ଼ କଥାଟେ। ଦୂତୀ କାଁ ବୋଲଛନ୍? ଆରେ ପିଲା, କଥାଥି ଅଛେ, ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଆରେ ଇ ଚୁଆର ବାହାରେ ମୁଇଁ ଗଳେ ମାଳେ ହିମାଳୟ ପର୍ବତକେ ଦେମି ଟେକି। ଦେଖ ତ ହେ ଫୁତକି ବେଙ୍ଗ, ମୁଇଁ ଚୁଆରୁ ବାହାରସି ଗଳେ ମାଳେ ପର୍ବତକେ ଟେକିକିରି ଫିକି ଦେମି ବୁଝି। ଇ ପୁଟକି ମୋର ଭାଙ୍ଗ ଡୁବି, ଅଟା ଖୁଚି ଦେଲେ ପଲେଇ ଯା ମୋର ଖୁସରା ପାଣିରେ। ଝି, ଇ ଫେନ୍ କେଡ଼େ କେଡ଼େ କଥା କହୁଛେ ଦେଖ ତ ଆମର ଆଘେ। ଦେଖ ତ ଗୋ, ମତେ ଭାଙ୍ଗ ଡୁବି ବୋଲଛେ, ହେଁ? ମା ପର ପାଣବର ପୁଅ, ମତେ ଭାଙ୍ଗ ଡୁବି ବୋଲଛେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଁ? ଇତାର ସାଙ୍ଗସାଥି ହଉଛୁ ନାଇଁ, ତୋର ଘରେ ଭନ ମନ ବାହାରେ ଝୁଟି। ଇତାର ଖଣ୍ଡେ ଧାନେ ଅନେସ୍ତାମି ପୁଲିଟା ଠିକ୍ ଜାନିଥ, ଖଣ୍ଡେ ଧାନେ ଅନେସ୍ତାମି। ଏଟା ଶୁନ୍, ଦୂତୀ କାଁ କହୁଛେ, ଶୁନ୍। ଇତାର ଘରେ ଭନ ମନ ବାହାରେ ଝୁଟି, ଆଗ ଢପା ପଜ ମେଲା, ବାରିବାଟୁ ଚୁର ସମିଗଲେନ ସିଂହ ଦ୍ୱାର ଦେଇଛେ ତାଲା। ଏଟା କି ତାଲା ଲଗେଇଛି? ମତେ ବୋଲୁଛେ ଗୋ ତିନ୍ ନାଥର ବା ପୁଟକି ମାଝି। ଠିକ୍ କଥା, ମୁଇଁ ପୁଟକି ମାଝି। ହେଲେ ମୋର ଛୁଆ ଇନେ ବସିଥିଲା, ହା, ଦେଖ ସେ ତରାରେ ଅଛେ କେଡ଼େ ଡେଙ୍ଗା ଦେଖ। ଦୁବଲା ବାଲା। ଦୁବଲା ବାଲା। ଇ ମୁନୁଷ ବୁଟି ହଉ କି ସୁଟି ହଉ, ମୁନୁଷ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ ନା ଗୋ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ। ନି ତୋର ମିତା ରଜା ଘର ପିଲା ବଲବୁ, ଏଡ଼କି ଗଣି ଭୁଇଚା ବଲବୁ, ସକାଲ ବେଲେ ଆଗୋ ନୁନା ପାନ୍ ଟିକେ ଦେବୁ, ଇ ନୁନା ବସି ମାମୁ, ଆଗୋ ମାମୁ ପାନ୍ ଟିକେ ଦେବୁ, ଆଗୋ ଖୁଡ଼ି ପାନ୍ ଟିକେ ଦେବୁ ବଲି ମାଗି ଯାଚିକିରି ଖାଉଥିବୁ ମା ପରେ ବିଲ୍ ମହତିଆ। ତୋର ଦିହେଁ ହେଲେ ସରମ ନି ନ ଗୋ। ହେଲା, ତୋର ଦିହେଁ ଅଛେ, ତୁଇ ଠେଙ୍ଗ ଠେଙ୍ଗୁଆ କାହିଁ, ଆର୍ ମୁଇଁ ଛୁଆ ପିଲାର ମା କାହିଁ? ଛୁଆ ପୁତାର ମା। ହେତ୍କି ତୋର ଭାବନା ଥିତା ବୋଇଲେ ମତେ ହେନ୍ତା ନି ପଚରାତୁ। ରେ ପିଏ ଉଠି। ବାବୁ, କାଁ ବୋଲଛେ ପୁଟକି ମାଝି? ମୁନୁଷ ବୁଟି କି ସୁଟି ହଉ, କୁଟୁମ ପୁଷା କାପାସିଟି ଥାଉ। କଥା ଦେ କହେମି କାଁ? ଆରେ ଗୁର୍ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା, ବିଡ଼ି ଠୁଟି ହେଲେ ଗଲା କି ମାଝି ବୁଠି ହେଲେ ଗଲା। ବୁଠି ହେଲେ ଗଲା ବୋଲଛେ। ଏଡ଼କି ପୁଟକି ମାଝିକେ ଧରି କରି ଇ ଟିଲ୍ଲାଗଡ଼ର ଶୀତଳ ଷଷ୍ଠୀ ଦେଖେଇ ନେବୁ। ଶିବରାତ୍ରି, ସରି। ଶିବରାତ୍ରି। ଶିବରାତ୍ରି ଦେଖେଇ ନେବୁ। ଏଡ଼କି ପୁଟକି ମାଝିକେ। ହାତ ଧରିଥିବୁ, ଯଦି ଛାଡ଼ି ଛୁଡ଼ା ଦେଲୁ ହାତ, ଲୁକର ଭିତରେ ଆର୍ ପାଇବ କାଁ ହୋ? ମାଝି ହଜେଇ କରି ଆଇବୁ ସିଓର। ମାଝି ହଜି ଯିବା। ହଁ, ତୋତେ ଚେଇଁ ଗଲା। ମାଇକିନାଟେ କାଁ କରି ଏରା ପିଲାଟେ ମାଇକିନା ହେଲୁ ବନି ଯେ, ତୋତେ ବାଧି ଗଲା। ମୁଇଁ ନି ହେର୍ ଗୋ। କିଏ ମାଗୋ, କିଏ ମାଗୋ? ମୁଇଁ ପରେ କେବେ ମାଇକିନା ହେଇଛେ ଯେ, ତାର ଆଖି ଦେଖିଛେ। ମୁଇଁ ପରେ ପସ୍ତଉଛେ ଗୋ, ଭଗବାନ ମତେ ଏରା ପିଲାଟେ ନାଇଁ କଲା ରେ, ନା କେ ମାଇକିନାଟେ କଲା। ଯେତେବେଲେ ଦେଖବୁ ଖୁରି ମଜା, ଯେତେବେଲେ ଦେଖବୁ ଛୁଆ ଶୁଙ୍କରା ବସି, ମୁଇଁ ଅଛି ରେ କାଁସି। ଇ ଯେ ଏରା ପିଲାଟେ ହେଇକରି ମାଇକିନା ହେବା ଲାଗି ଚାହୁଁଛେ। ହେଟା ମୁଇଁ, କହ, କହ। ଆଗୋ ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ତିନଟା ମୁଦି ପିନ୍ଧିଛେଁ, ତିନଟା ଚିହ୍ନା ରହେବା ନା ଗୋ। ଆଗୋ ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ଏ ତୁଇ ମୁନୁ ସାଇ ମାଝି ହେଲୁ ନାଇଁ ନ ସରମ। ନା ଗୋ, ତିନ୍ ଥର ବା। ସାଙ୍ଗ ହେବୁ ନାଇଁ, ତୁଇ ବି କେତେବେଲେ ମାଇକିନା ହେଇଯିବୁ। ଇଟା ଠିକ୍ ଜାନିଥା। ଏ ତୁଇ ମୁନୁ ସାଇ ମାଝି ହେଲୁ ନାଇଁ ନ ସରମ। ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ଛି ଗୋ, ଥୁ ଗୋ, ତୋର ମୁନୁ ଜନମ ବଲସନ୍ ଲୁକେ। ଲୁକେ ବଲସନ୍। ବାବୁ, ମୁଇଁ କେବେ ନାରୀ ହେଇଥିନି ଯେ, ଦୂତୀ କହୁଛନ୍ ବଡ଼ ବଡ଼ କଥା। ଆରେ ତମେ ନାରୀ ମାନେ କେନ୍ତା କରି ନାରୀ ହେଇଛ ବୋଲିକରି, ଦିନଟେ ମୁଇଁ ମୋର୍ ମାର୍ ଶାଢ଼ୀ ଶୁଖା ହେଇଥିଲା ଯେ, ପିନ୍ଧି ଦେଖସି ତ ବଇନି। ହେଟା ଦେଖିଛେ ଦୂତୀ ଯେ, କହୁଛେ ତମେ ନାରୀ ହେଇଥିଲ ବୋଲଛେ। ଆଗୋ, ହେ ଶୁଖାଲା ଶାଢ଼ୀକେ ପିନ୍ଧିଥିଲୁ। ହଏ। ହେଲେ ଦିଶୁଥିବୁ ମାଇକିନା ଟକର ଗୋ। ଯେ ହେତେ ସୁଲଭାର ନାଇଁ। ବାବୁ, ର, ର, ର। ମୁଇଁ ନାରୀ ରୂପ କାଏଁ ଲାଗି ହେଇଥିନି? ହଏ। କେନ୍ କାରଣରୁ ହେଇଥିନି? କେନ୍ କାରଣ ଲାଗି ନାରୀ ରୂପ ହେଲ? ଏରା ପିଲା। ମହା ମୁସ୍କିଲ କଥା ବୋଲ। ହଁ, ମୁଇଁ ହେନ୍ତାଟା ପଚରାସି। ମୋରଟା ସବୁ ଅଡୁଆ ଯାଏସି। ଇଟାକେ ନି ଡାକବ, ନି ଡାକବ ବୋଲଥିନି। ହଏ, ନି ଡାକଲେ ହେତାର ଭାତ ଯେନ୍ ଖାଇ 500 ହେଲେ ଦେବୁ ମତେ ଡାକ ବଏଲା ଯେ। 500 ହେଲେ ଦେବୁ ମତେ ଡାକ ବଏଲା। ଛାଡ଼ି ଦେ, ଇତାର ଖାଏ ଭାତ ଜିରନ୍ ନାଇଁ ହୁଏ ମତେ ନି ଡାକଲେ। ଇଟା ଯେନ୍ ଅଣପଟିଆଟା ପକେଇ ଦେଲା, କହି ପାରବୁ କି ନାଇଁ ବୋଲଛେ ମୁଇଁ। ବାବୁରେ, କାହେ ଯେ ଜାନଛୁ କେଁ? ଆଗୋ ବୈଲୋଚନ ଦୈତ୍ୟକ ତପସ୍ୟା କଲା, ତପ ବଳରୁ ଶିବଙ୍କୁ ତୋଷିଲା। ଆଗୋ ଦୈତ୍ୟ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଆର ଅନ୍ୟ କେ ମତେ ନ ପାରିବେ ମାରି ଯେ ଅସ୍ତୁ ବଇଲେ ଶଙ୍କର। ଆଗୋ ଯୋଦ୍ଧା ମାନେ କେହି କ ମାରି ନ ପାରନ୍ତେ। ହେ କାନ୍ତରାର ବାଲ କେରେ ଦିଅ। ଆଗୋ ଯୋଦ୍ଧା ମାନେ କେହି କ ମାରି ନ ପାରନ୍ତେ। ନାରୀ ହସ୍ତେ ମୃତ୍ୟୁ ତାର ସଜନୀରେ, ତେଣୁ ନାରୀ ରୂପ ମୟ। ବାବୁରେ, ଯେତେବେଳେ କି ବୈଲୋଚନ ଦୈତ୍ୟ ତପସ୍ୟା କଲା, ଶିବଙ୍କୁ ବର ମାଗଲା, ପ୍ରଭୁ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର, ଦେବ ଦାନବ ମାନବ କାହାରି ହସ୍ତେ ମୋ ମୃତ୍ୟୁ ନି ହେବାର କଥା। ଯେତେବେଳେ ମୋ ମୃତ୍ୟୁ ହେବା, ଏନ୍ତା ବରଦାନ ଦିଅ ଯେ ଗୁଟେ ନାରୀ ହସ୍ତେ ମୋ ପ୍ରାଣ ଯିବା ବଇଲା। ବାବୁ, ଶଙ୍କର ଭଗବାନ ବରଦାନ ଦେଇଦେଲେ। ଯେନ୍ତା ବରଦାନ ଦେଇଦେଲେ, କାଣା କେନ୍ତା କଲା? କେନ୍ ନାରୀ ମତେ ମାରବା ବୋଲି ଅତ୍ୟାଚାର କରି ମୁଢାଲା ରେ ବାବୁ। ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଖିନଖିନାଲି କରିଦେଲା। ଡରେଇ ବସଲା, ମାରି ବସେ। ବାବୁରେ, ତ ତେଣୁ କରି ସେଇ ବୈଲୋଚନ ଦୈତ୍ୟ ଯେନ୍ତା ହେନ୍ତା ବରଦାନ। ନି ହସି ଦେବୁ ଗା ବା। ମୁଇଁ ତୋ ଲାଗି କେତେ ଦୁଖୀ ହେସି ଜାନଛୁ, ଆପା ପଟେ। ଆଗେ ତୁଇ ଭାଗ ତ, ତୁଇ ହାରି ଯା। ବାବୁରେ, ତ ଯେତେବେଳେ ସେ ବୈଲୋଚନ ଦୈତ୍ୟ ବର ମାଗି ନେଇଗଲା, ଅତ୍ୟାଚାରିତ କରି ମୁଢାଲା, ଶଙ୍କର ଭଗବାନ ଏବଂ ବ୍ରହ୍ମା କରି ଶିବ ବିଷ୍ଣୁ ପାଖକେ ଗଲେ। ହେ ପ୍ରଭୁ, ତୁମେ ଯଦି ରକ୍ଷା ନି କଲେ ଏବେ, ଇ ବୈଲୋଚନ ତ ରଖି ନି ଦିଏ। ତ ତେଣୁ ବିଷ୍ଣୁ ମୁଇଁ କାଣା କରମି କହ ବୋଇଲେ। ନି, ତୁମି ନାରୀ ରୂପରେ ଜନ୍ମ ହୁଅ। ମୁଇଁ ହେନୁ କହେ ଯେ କେନେ ନାରୀ ହେମି? କେନୁ ମୁଇଁ ଜନ୍ମ ହେମି ବୋଇଲେ? ମୁଇଁ କେନୁ ଜନ୍ମ ହେନି ଜାନଛ? କେନୁ? ବିନା ବ୍ରହ୍ମରୁ, ବିନା ବାପ, ମୁଇଁ ବିନା ମା ଗର୍ଭରୁ ଜନ୍ମ ହେଇଛେଁ। ବିନା ବ୍ରହ୍ମରୁ, ବିନା ମାନୁ ଜନ୍ମ ହେଇଛେଁ। ଏ ମା, ଇତାର, ସେ ଜନ୍ମ ହେଇଛ? ବାପାନୁ। ବାପା? ହଁ। ଏ ବାପା ମାନେ ବି ଜନ୍ମ କଲେନ। ଏ କହୁଛେ ଦେଖୁଛି ନା, ମତେ କାଲି ଦେଖୁଛୁ, ହେତାକେ ଦେଖ। ମତେ ନାଇଁ ଦେଖେ, ପିଲାକେ ଦେଖ, ହେ ହେ କହୁଛେ, ମୁଇଁ କହୁଛେ କାଁ? ଅଲଗା ବାପା ମାନେ ହେଲେ। ବାବୁରେ, କେନୁ ଜନ୍ମ ହେନି? କେନ୍ଠାନୁ? ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ କନ୍ୟା ରୂପେ ହେଲି ଜନମ। ହେ, ହେ। ମାଳତୀ କନ୍ୟା। ମୋର ନାଁ ହେଇଥିଲା ମାଳତୀ କନ୍ୟା, ବ୍ରହ୍ମାଙ୍କର, ତାଙ୍କର ବେଦରୁ ମୁଇଁ ଜନ୍ମ ହେନି, ରୁଦ୍ରାକ୍ଷରୁ। ଜୁହାର ମା ମାଳତୀ କନ୍ୟା। ପୁତ୍ର ଗତି ହ। ଭଗବାନ ଭଳିଆ ଲୁକୁ ଦେଖନା ଝି। ହଁ, ବଡ଼ା ଡେଙ୍ଗେ ମାଝିଟେ ହେଇଥିବା ଗୋ। ବାବୁରେ, ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ କନ୍ୟା ରୂପେ ମୁଇଁ ହେଲି ଜନମ। ହଏ, ହଏ। ବେନିପାତ ମୋର ବସୁଧା ଘେରେ, ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଗୋ, ପିତୃଗଣ ହେଲେ ଲୁମ। ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ। ଆଗ ଚିତ୍ରା ସୌଦାମିନୀ ଗୋ ଦୂତୀ ମୋର ପିନ୍ଧା ବସ୍ତ୍ର ହେଲେ। ମୋର କଣ୍ଠ ହେଲେ ପଞ୍ଚାନନ ସଜନୀ ରେ। ପିଠି ହେଲେ କାଲ ଗଣ। ଆଗ ମେଖଲା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା ଗୋ, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଧର୍ମ ଦେବତା ମୋର ହୋଇଲେ ସ୍ତନ, କଣ୍ଠରେ ବସତି ଆସି ବରୁଣ ଗୋ, କୁବେର ହେଲେ କଙ୍କଣ। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଆଗ ଅଷ୍ଟବସୁ ମୁଦି ଗୋ ଦୂତୀ ମୋର ଇନ୍ଦ୍ର ହେଲେ ଚୁଡ଼ି। ଦେଖ ବିଷ୍ଣୁ କେଶରୀ ପୁରାଣ ସଜନୀ ରେ। ଏ ପଦ ଜଡ଼ିଲେ ବିପିନ। ହେ କି ସଜନୀ? ହଏ କି ବାପା? ତୁମେ ଯେନ୍ଟା ପଚରିଥିଲ ମୁଇଁ କହିଦେନି। ହଁ। ଘା ମୋର୍ ମାଇକେ ଯ ଆନି ଦେବ। କହେଲ ଗୋ ବା, କହେଲ, ବିଶ୍ୱାସ ଲାଗଲା ଗୋ। ଲାଗଲା ତ? ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ବୁଆ, ମୋହରା ନାଇଁ ଖାଇବୁ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଏ ରାଧାକେ ନାଇଁ ଆନିଦେଲେ ବିଷ ଖାଇଦେବୁ, ମୋହରା ଖାଇବୁ। ପଟ୍ଟ କରି ମରିଯିମି। ମୋହରା ନାଇଁ ଖାଇବୁ, ବିଷ ପଛେ ଖାଇବୁ, ଜାନି? ଏ! ଆଏଁ? ବିଷ ନାଇଁ, ମୋହରା ନାଇଁ। କାଣା ସେ ଖାଇବା? ଏବେ କୋଦାଲ ଖାଇକିରି ମଲେନ। ଓହୋ। କୋଦାଲ ଖାଇବୁ କାଁ? ହେ ପିଲାକେ ଦେଖାଇବା ମରବା ପରେ ଟଣ୍ଟି ଅଲଝିକିରି ମରବା। ଆ କରି ଯାସେ ଯେ ମରବା। କୋଦାଲ ଖାଇଲେ? ହଁ। ମତେ ମରାବାର ପ୍ଲାନ କରୁଛ କାଁ ରେ ପୁଏ? ମରିଯିମି, ନି ପାଇଲେ ମରିଯିମି ବୋଲୁଛେ। ଆଘରୁ ମରାବାର ପ୍ଲାନ କରୁଛେ। ତାକେ ନି ମରାବୁ, ତାର ଲାଗି ଦୁଇ ଦୁଇ ପଇସା କମଉଛୁ, ଘର ସଂସାର ଚଲଉଛୁ, ଜାନୁଛୁ? ତୁଇ ମର, ତୁଇ ମର ଚଲବା। ଦୂତୀ ଗୋ, ମୁଇଁ ତ ମରିଯିମି, ମରିଯିମି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାରେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ମୁଇଁ ତ ମରିଯିମି, ମରିଯିମି ଗୋ ଦୂତୀ ମୋହରା ଖାଇ। ସଜନୀ, ମୁଇଁ ଦୂରୁ ଟିକେ ନିହା କନି ତାଙ୍କର ଚାଲି ଚଳନ କଥାବାର୍ତ୍ତା। ଇଏ ମା। ଆଗ ବୀଣା ଜିଣା ବଚନ ତାର। ଆର୍ ବୟସରେ ଅଳପ ତାହାର ରେ, ରୂପ ଶୋଭା କି ମନୋହର। ଏ ବୀଣା ଜିଣା ବଚନ ତାର। ଆର୍ ବୟସରେ ଅଳପ ତାହାର ଗୋ, ରୂପ ଶୋଭା କି ମନୋହର। ଏ ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏତେ ଯତନ କରି ଗଢ଼ିଛେ କେନ୍ ବିଧିରେ, ଗଢ଼ିଛେ କେନ୍ ବିଧି। ଆର୍ ଦେଖି ତାର ମନକୁ ନିଅ ଭୁଲାଇ ଗୋ। ଆର୍ ଦେଖି ତାର ମନ କାନିଆ ଭୁଲାଇ। ମୁଇଁ ତ ମରିଯିମି, ମରିଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଇଲେ ରାଧା ରାଇ ରେ, ସତ୍ କହୁଛେଁ ମୁଇଁ। ହଇ କି ସୟନୀ? ହଇ କି ବାପା? ଆଗ କୁଚି କୁଚିରା କୁଚି ତାର ବାଲ ଗୋ, କାନେ ସଭାରେ ତାର କାନ ଫୁଲ, ପାଦେ ରୁଣୁ ଝୁଣୁ ପାୟଲ। ଏ କୁଚି କୁଚି ଗୋ କୁଚି ତାର ବାଲ ଗୋ, କାନେ ସଭା ତାର କାନ ଫୁଲ ରେ, ପାଦେ ରୁଣୁ ଝୁଣୁ ପାୟଲ। ଏ ଆଖି ତାର କୟଲ, ତାର କପାଳେ ସିନ୍ଦୁର। ଆଖି ତାର କୟଲ, କପାଳେ ସିନ୍ଦୁର ଗୋ, କପାଳେ ସିନ୍ଦୁର। ଆର୍ ବସି କୁନା ସତରେ ନୀତି ଭାଲଇ। ଆର୍ ବସି କୁନା ସତ ଗୋ ନୀତି ଭାଲଇ। ମୁଇଁ ତ ମରିଯିମି, ମରିଯିମି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଇ କି ସୟନୀ? ହଇ କି ବାପା? ସେଇ ମୋର ଚନ୍ଦ୍ରବଦନୀ ଗେହ୍ଲି ମାଇକେ ତୁମେ ଯେନ୍ତା ହେଇ କରି ଆନି ଦେବ ଯୋ। ଆନିଦେଲେ ଜି କାଁ ଗୋ ବେ? ହଁ ଗୋ। ଏ ମା ଗୋ, ହଗା ମରନ ହରିଆ। ସୁନିଆ ଗୋ, ପିଲା ସୁନିଆ। ନା ଗୋ, ଆନିଦେଲେ ଜି ଚଲେ। ହଁ। ଛି ରେ ମା। ଯ ସଜନୀ, ଆର୍ କେଭେ ନି, ମୋର୍ କଥା ମାନବା, ଆଜି ଦିନେ ବାଗୁର ମାନ। ଆଜି ଦିନଟେ ଯିମି ତ। ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିରଟେ ଗଢ଼ିଥିସି, ହଁ, ତାର୍ ଯେନ୍ତା ନାଁଟେ ଥିସି, ହଁ, ତୁମର ବି ହେନ୍ତା ସବୁବେଲେ ନାଁଟେ ଥିବା। ଆଗୋ ବାବୁ, ହଁ। ଇ ନାଁ ରହେବା କି ଆର୍ କାଣା ରହେବା ମୋର୍ ଲାଗି? ନାଁ ରହେବା, ଯେତେବେଲେ ଆଇଲେ ଆମର୍ ଘରେ ପାନ୍ ଗଡ଼େ ପାଏବ। ପାନ୍ ଗଡ଼େ ଥୁଆ ହେଇଥିବା? ହଁ। ମା ଗୋ। ତମର୍ ନାଁରେ ସକାଳ ପାଇଲେ ପାନ୍ ଟିକେ ଟିକେ ରୁଖମୁ। ଯାର୍ ଘରକେ ଗଲେ ପାନ୍ ଗୁଡ଼ୁଟେ ଲେଖା ଥୁଆ ହେଇଥିବା, ଝାଡ଼ା ଯିବୁ। ହଇ, ହଇ, ନି ହେଲା କଥାବାର୍ତ୍ତା। ଯେ ମୁଇଁ ଜାନା ବେଲେ ତମେ ଦେଇ ପାରବୁ? ଇ ଗୁଟେ କଥା ଯଦି କହିତେ ସଜନୀ, କେତେ ଦୂର ତମେ ଯାଇ ସାରତନ। ମୁଇଁ ଯେ ଦେବା କି ନାଇଁ ଦେବା ଗା, ଇ ପିଲାକେ ମାଗଲେ ବଚିଆ ଅପସରି କିରି ନାଇଁ ମାରବାର, ମାଗବାର। ମୁଇଁ ଯାହାକେ ଦେସି ଦିନର ଦୁଇପହରେ ଲାଲଟିନ୍ ଜାଲିକେ ଦେସି, ଅଗ୍ନି ସାକ୍ଷୀ ଦେଇକରି। ପିଲା ଲାଲଟିନ୍ ଜାଲିକେ ଦେସି, ମୁଇଁ ଯେ ଡିବିରି ଜାଲିକେ ଦେସି। ଇଏ ମା, ତୁଇ ବି ଲାଗ ଲଗାଲୁ ନ? ହଁ, ହଁ। କହୁଥାନ ଗୋ, ଯେ ଲେଖିକରି ତମେ କି କହିଦେମି? ଗୁଟେ କାମ କର, ମତେ ଲେଖିକରି ଦିଅ, ମୁଇଁ ମଥୁରା ବଜାର ଯିମି ଲିଷ୍ଟଟା ଧରିକରି, ହଁ। ତୁମେ ଯେ ରାଧାରପୁରକେ ଯିବ। ଠିକ ଅଛେ। ଆଗୋ ବାଦଲର ବାପା, ଦିଅ ତମର ଲେଖଲାଟା। ଆଗୋ ଝୁମୁରୁଛ ତ। ଯାଉ ସକାଳ ପାଉଛେ, ଧର। ଯିବ। ହେଟା ଧର। ଅଚିନ୍ତା ଯିବ ବୋଲ। ହେଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବ। ଇଟା? ହଇ। ଲିଷ୍ଟ ଦେଇଛ ଗୋ। 2-4 ବରଷ ନି ଘିନା ପଡ଼େଗା ମୁଝେ। ହେଟା 7 ବରଷରଟା ଦେଇଛେଁ। 7 ବରଷ? 7 ବରଷ ତ ଘିନା ନାଇଁ। ସବୁ ମୁର୍ଚା ଖାଇଛେ ବାଜେ ଗୋ। ନାଇଁ ଗୋ, ଯତ୍ନ ରଖମି, ହଳଦୀ ଦେଇକି ରଖମି। କାହା? ହଳଦୀ, ହଳଦୀ ଦେଇକି ରଖମି। ହଗି ଦେଇକି ରଖବୁ। ହଳଦୀ ଦେଇକି କାଲ ମୁହେଁ ଆଥ ତ, ତୁଇ କାଁ ଜାନିଛୁ ସୁନା ରୂପା କେନ୍ତା କି ରଖସନ୍ ଯେ? ଓ, ହଳଦୀ ଦେଇକି ରଖବ? ହଁ। ସଜନୀ। ତାହେଲେ ଠିକ ଅଛେ, ମୁଇଁ ଏଇଟା ଧରିକି ଯାଉଛେ ମଥୁରା ବଜାର ଯିମି। ହଁ। ତୁମେ ଯେ ରାଧାରପୁରକେ ଯାଅ। ଯେ କେନେ ଥିବ? ମୁଇଁ କେନେ ଥିମି? ହଏ। ଦେଖ, ମୁଇଁ ଯେନେ ଥିମି, ସେନକେ ତୁମେ ଆନିଦେବ ବାକି। ଆନିଦେମି। ଆନିଦେବ ତ? ଆନିଦେମି। ଏ ତୁମେ ନାଇଁ ଗଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲକା ଢୁଣେଇ ହେଇଯିମି? ହେ ଯମୁନା କୂଲେ ଯଦି ମତେ ଭେଟ ନି ପାଏବ, ଆର୍ ମୁଇଁ ତ ବସିଥିମି କଦମ ତଲେ। ଆରେ ଯଦି ବି ଏ କଦମ ତଲେ ମତେ ନି ଦେଖବ ନି କା, ହେ କଦମ ଗଛ ଟିପିକେ ନି ହାକବ, ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ମତେ କେନେ ଦେଖବୁ ଜାନିଛୁ? ତତେ କେନେ? ଫଲସା ଗଛ ଟିପିକେ ଦେଖବୁ। ଇଏ ମା, କା ମଙ୍ଗଲା ବୁଲାବୁ କାହାନ? ମଙ୍ଗଲା ବୁଲାମି। ସଜନୀ, ଏ ତୁମେ ନାଇଁ ଗଲେ ନାଇଁ ଚଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ। ହେ ମୋର୍ ମାଇକେ ଆନବ ଲାଲେ ଗଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ। ହେ ମୋର୍ ମାଇକେ ଆନବ ଲାଲେ।